ଆସ, ଆଜି ମୋର୍ ତରିକାରେ ଟିକେ ମ୍ୟାଗି ବନାମା। ହାଏ ଗାଏସ୍, ସବକୁ ମୋର୍ ଜୁହାର୍। ମୁଇଁ ତ ଭଲ୍ ଅଛେଁ, ତମେମାନେ କେନ୍ତା ଅଛ, କମେଣ୍ଟ ଥି ଜରୁର୍ ବତାବ। ଆସ, ଆଜି ମ୍ୟାଗି ବନାମା। ଆଖି ଆଖି ନେ ତତେ ଲୋ ଘଡ଼ି ଘଡ଼ି ମୁଇଁ ବସେଇଥିମି। ଫୁଲେକେ ତତେ ରାନୀ। ମୋର୍ ପାଗଲ୍ ଛୁଆକେ ଦେଖ, କେନ୍ତା ଖାଉଛେ ଯେ। ଫିର୍ ଇଏ ଆସିଗଲା ମୋର୍ ସାଙ୍ଗେ ଝଗଡ଼ା ଲାଗବାର୍ ଲାଗି। ମାଇପର୍ କୁକୁର୍ କେନ୍ତା ଖାଉଛେ ଦେଖ ତ। ଫିର୍ ମୁଇଁ ଜଲ୍ଦି ଜଲ୍ଦି ରେଡ଼ି ହେଇକିନା କଲେଜ୍ ବାହାରି ଗଲି। କଲେଜ୍ ଆଇଲା ବେଲେ ବହୁତ୍ ଲେଟ୍ ହେଇଯାଇଥିଲେ ନ, ବେଲେ ସାଇକେଲ୍ ଷ୍ଟାଣ୍ଡ ନ ସାଇକେଲ୍ ଉପରେ ଟିକେ ବସି ପଇଲି। ଇତାକୁ ଦେଖ ଗାଇସ୍, ମୋର୍ ସାମନାରେ ନ ମୋର୍ ଭିଡିଓ କେନ୍ତା ଦେଖୁଛନ୍ ଯେ। କ୍ଲାସ୍ ସାରିକି ରାସ୍ତାରେ ଆଇଲା ବେଲେ ଗୁଟେ ଏରୋପ୍ଲେନ୍ ଟେ ଦେଖଲି। ଫିର୍ ଆସିଗଲି ମୁଇଁ କେଫେକେ ଗୁଟେ କେକ୍ ନେବାର୍ ଲାଗି। ଦେଖି ପାରୁଛ ତ, କେତେ ସୁନ୍ଦର୍ ସୁନ୍ଦର୍ କେକ୍ ଇନେ ଅଛେ। ଫିର୍ ଗୁଟେ କେକ୍ ଧରିକି ମୁଇଁ ସିଧା ବାହାରି ଗଲି ଘରକେ। ଏତେ ଟ୍ରାଫିକ୍ କାଁ ହେଲା ଯେ ହେଇଥିସି, ଖାଲି ମୁଇଁ ଆସ୍ଲା ବେଲେ ନ। ପ୍ରିନ୍ସ କେନ୍ତା କେକ୍ ଖାଉଛେ ଦେଖ ଗାଇସ୍।